ହ୍ୟାଲୋ ଫ୍ରେଣ୍ଡସ୍, ଜୟ ମାଣିକେଶ୍ୱର, most welcome to my new vlog. ତ ଫ୍ରେଣ୍ଡସ୍, ଆଶା କରୁଛେ ସମସ୍ତେ ଭଲ୍ ହେଇକରି ଥିବ, ଆରୁ ମୁଇଁ ବି ଭଲ୍ ହେଇକରି ଅଛେ। ତ ଫ୍ରେଣ୍ଡସ୍, ତ ମୋର୍ ହେୟାର ଷ୍ଟାଇଲ୍ ଟେ ଆଜି କାଟିଛେ, କେନ୍ତା ଅଛେ ଟିକେ ଦେଖ ତ। ଭଲ୍ ଅଛେ କାଁ ହେୟାର ଷ୍ଟାଇଲ୍? ତ ବିଟ୍ ଉଟ୍ ବି ମାରିଛେ, ଆଖି ଗୋଟେ ବିଟ୍। ତ ଏବେ ଫ୍ରେଣ୍ଡସ୍, ମୁଇଁ ଅଛେ ରାସ୍ତାରେ, ଆର୍ ମୋ ପଛଆଡ଼େ ଅଛନ୍ ଆମର୍ ଦୁଇଟା ଭାଇ। ତ ସେମାନେ ଫଟୋ ମାନେ ଘିଚା ଘିଚି ହଉଛନ୍। ତ ଆମେ ଏକରେ ଫଟୋ ଏଖା ଇଏ ଆସିଛୁ ଏନ୍ତା ବୁଲା ବୁଲା, ତ ସନ୍ଧ୍ୟାଆଡ଼େ ଆଇସୁ ନା କିନି, ତ ଏନ୍ତା ବୁଲି ଆସୁଛୁ। ଦେଖି ପାରୁଥିବ ପତର ଏବେ ଏବେ ପାରିଛେ, କେନ୍ତା ସିନ୍ ଅଛି। Mind blowing scene. ଦେଖି ପାରୁଥିବ ଖାତରା ସିନ୍ ଅଛେ ହୋ, ମାନବାକେ ପଡ଼ବା। ଏଇ ଜାଗା ମାନେ ଭଲ୍ ଭଲ୍ ସିନ୍ ଅଛେ। ଆର୍ ତ ଫ୍ରେଣ୍ଡସ୍, ବହୁତ ଖରା ଦଉଛେ। ତ ଏବେ 5 ବାଜିଲା ନ ବି ଏତେ ଖରା ଦଉଛେ, ଆପଣମାନେ ତ ଦେଖି ପାରୁଥିବେ। 5 ବାଜିଲା ନ ବର୍ତ୍ତମାନ ହେଲା, 5 ବାଜିଲା ନ ବି ଏତେ ଖରା ଦଉଛେ। ତ 1-2 ବଜା ଆଡ଼େ କେନ୍ତା ଖରା ନାଇଁ ଦଉଥିବା, ଆପଣ ଭାବନ୍ ଟିକେ। ଆମର୍ କଳାହାଣ୍ଡିରେ ବେଶୀ ଖରା ଦଉଛେ। ତ ଏ ଗୋଟେ ଟର୍ନିଂ ପଏଣ୍ଟରେ ଅଛେ, ବୁଲା ବୁଲି କରୁଛେଁ। ଆର୍ କାଣା କହିବି ଫ୍ରେଣ୍ଡସ୍, ମୁଁ ଗୋଟେ ବାହାରକେ ଯିବା ଗୋଟେ ପ୍ରୋଗ୍ରାମ୍ ରଖିଛେଁ, ତ ବହୁତ ଜଲ୍ଦି ବାହାରକେ ଟିକେ ଯିମା, ଆପଣମାନକେ ଦେଖାମା ସେ ଜାଗାର କେନ୍ତା କେନ୍ତା ଅଛେ। ତ ଟ୍ରାଭେଲ୍ ଭଲିଆ ହଉଛେ, ସେନ୍ତା କାମ୍ ବି କର୍ମା। ହାମା, ଫଟୋ ହାମା। ତ ଫ୍ରେଣ୍ଡସ୍, ଆପଣମାନେ ଦେଖିପାରୁଥିବେ ଫଟୋ ଫଟା ହେନୁ। ତ ଏଇଟା ଅଛେ ପଥର ଅଛେ, ତ ଏଇଟା ବଡ଼ ପଥର। ଆମର୍ ଗାଁ ଲାଷ୍ଟ, ତ ଯେନ୍ଟା ଡୁଡ଼କେଲ୍ ଯିବାର ରାସ୍ତା, ସେ ଜାଗାରେ ଅଛୁ, ଯେନ୍ ଜାଗାରେ ଆମେ ବୋଇଲେ ଆମର୍ ଗାଁ ଲାଷ୍ଟ ବଲ, ସେ ଜାଗାରେ ଅଛୁ। ତ ଏଇଟା ଇ ଜାଗା ମନ୍ଥି ପଥର ମାନେ ଅଛେ ବୋଇଲେ ସିନେରୀ ଟାଇପ୍‌ର ହେସି, ଆର ବର୍ଷା ମାସେ ପାଏନ୍ ମାନେ ଝରି ଯାଇସି ସେ ସାଇଡ୍ ବୋଇଲେ ମସ୍ତ ଲାଗ୍ସି, ଝରଣ୍ ପାଏନ୍ ଯେନ୍ତା ବହିସି ସେନ୍ତା। ବହୁତ ବଢ଼ିଆ ହେଇସି। ଆର୍ ବଢ଼ିଆ ଜାଗା ଗୁଟେ। ଆର୍ ଇ ଲଗେ ଅଛେ, ଖ ଗଛ୍ ଅଛେ, ଆର୍ ବିଭିନ୍ନ ପ୍ରକାର ଗଛ୍ ମାନେ ବି ଅଛେ, ତ ମଜା ଲାଗ୍ସି। ଏନ୍ତା ଅଛେ, ଦେଖୁଥିବ, ଇ ଜାଗା ମନ୍ଥି ପାଏନ୍ ଯାଏସି ହେଲା। ତ ଇଟା ବଣ ଭଲିଆ ଅଛେ, ଇ ଜାଗାରେ ପଶୁ ପଶା ବି ରହୁଥିବେ, କିଏ ଜାନିଛି, କୁଲିଆ କୁଲି। ମୋର୍ ଚପଲ ଖୋଲିଗଲା, ଦେଖି ପାରୁଥିବ, ମୋର୍ ଚପଲ ଖୋଲିଗଲା। ଓ ମାଇ ଗଡ୍। ଆର୍ ଏନ୍ତା ପଥର ଅଛେ ହେଲା। ତ ପଥର ତଲକେ ଯିମା। ଯିମା, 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 ପଥର। ଏ ବୁଆ, ଏ ମରିଥିନ ରେ ବୁଆ। ତ ଫ୍ରେଣ୍ଡସ୍, ଏନ୍ତା ଅଛେ ଗୁମ୍ଫାଟା। ତ ଇ ଜାଗାରେ ଶୋଇଲେ ବି ହେବା ହେଲା। ତ ମୁଇଁ ଯାଇ ଦେଖସି, କେଟା ନାଇଁ ଥି ତ। ତ ଇ ଜାଗାରେ କୁକୁଡ଼ା କୁକୁଡ଼ି ରହିସି ଭଲ ହେଲା। ଦେଖି ପାରୁଥିବେ, ଏନ୍ତା ଅଛେ। ମୁଇଁ ଇ ଜାଗା ବି ଫାର୍ଷ୍ଟ ଟାଇମ୍ ଆସିଛେଁ, ତ ମୋକେ କହିଲା କି ସେ ଜାଗାରେ ଗୁଟେ ଶୁଆଶୁଇ କରଲେ ଭଲ ହେବା। ଦୁଇଟା ପିଣ୍ଡା ଟାଇପ୍‌ର ଅଛେ, ବରତି ଲୋକ ଶୋଇବା ଟାଇପ୍‌ର ଅଛେ ରେ, ଦେଖିଆ ରେ। କେଟା? ଇହା ବୋଇଲା ସେ ଦେଖିଆ। ସେ ଭିତରେ ଅଣାଲ ଗୁଟେ ଥିଲା ଯେ ସେଟା ବହୁତ ଦିନ ହେଲା ଝାଡ଼ଲା। କିଏ ଗୋଟେ ରେ? ନାଇଁ। ଦେଖି ପାରୁଥିବ ଅଣାଲ। ବହୁତ ଦିନ ପୂର୍ବରୁ ଥିଲା। ତାର ପିଲା ଟୁକେଲ୍ ମାନେ ଥିସନ୍। ଇ ଥିସନ୍। ତ ଏଥିରେ ତାର ପିଲା ଟୁକେଲ୍ ମାନେ ଥିସନ୍। ଦେଖି ପାରୁଥିବ। ଆର୍ ସେ ଗୁଡ଼ା। ଆପଣମାନେ ଦେଖିପାରନ୍। ବହୁତ ସୁନ୍ଦର। ଆର୍ ଅଣାଲ, ଅଣାଲ ବୋଲସୁଁ ଆମର୍ ଭାଷାରେ। ମହୁରସ୍ ଯେନ୍ଟା କହେସନ୍, ଆମେ ଅଣାଲ କହେସୁଁ। ଆପଣମାନେ କାଣା କହେସନ୍ ଯେ ଟିକେ କମେଣ୍ଟ କରବେ। ଆପଣମାନେ ଖାଲି ମହୁରସ୍ ବୋଲି ଜାଣିଥିବେ, ଲେକିନ୍ ଏଥିରୁ ମହୁରସ୍ ବାହାରେ। ଏଥିରୁ ମହୁରସ୍ ବାହାରିସି, ସେଟା ବି ମିଠା ଲାଗ୍ସି। ତ ଏବେ ଆଗକେ ବଢ଼ମା ଆମେ। ମୁଇଁ ଏଇଟାକେ ଫିକି ଦେଇସି ନା ଏବେ, ତାର କିଛି କାମ ନାଇଁ ନା ଏବେ। ଏଟାକେ ମଏନ୍ ଫଏନ୍ ବି ଦେସନ୍ ନା? ହଁ। ମଏନ୍ ଫଏନ୍ ବି ଦେସନ୍ ବୋଲସନ୍। ଏଇଟା ସୌନ୍ଦର୍ଯ୍ୟର ପ୍ରକୃତି ବଦଲି ଗଲା। ଏଇଟା ହଉଛି ଖରା ମାସ, ତ ଆପଣମାନେ ଖରା ମାସରେ ଜାଣିଥିବେ, ଦେଖୁଛେ ତ ପୁରା ଡାଲ୍ ମାନେ ପାହାଲି ଥିବା। ଆର୍ ବହୁତ ସୁନ୍ଦର ଲାଗ୍ସି। ଆପଣମାନେ ଜଙ୍ଗଲ ମାନେ ଟାଙ୍ଗରି ଟାଙ୍ଗରି ଥିବା, ଏବେ ସେ ଟାଙ୍ଗରି ଆର୍ ନାଇଁ ନା। ଏବେ ଗଛ ଲତା ପୁରା ଭରି ସମ୍ପୂର୍ଣ୍ଣ ଭାବରେ ପରିପୂର୍ଣ୍ଣ ହେଇକରି ଉଠୁଛେ ହେଲା ପତର ମାନେ। ତ ଆମର ଗାଁର ଲାଷ୍ଟ ପଡ଼ା ହଉଛି ଇଟା। ସେଟା ସେନଘୁର ପଡ଼ା କହେସନ୍। ତ ଇଟା ଆମର ଘରଟା ନା ହେଲା। ଆମର ଗାଁ ଲାଷ୍ଟ ପଡ଼ା, ସବସେ ଲାଷ୍ଟ ପଡ଼ା। ତ ଫ୍ରେଣ୍ଡସ୍, ଏବେ ଆମେ ଗଛ ଗୁଟେ ପାଖେ ପହଞ୍ଚିଗନା, ଯେନ୍ ଜାଗା ଆମେ ସେ ଗଛକେ ତେତେଲ୍ ଖାଇସୁଁ, ସବୁଦିନ ଖାଇସୁଁ। କିନ୍ତୁ ଆପଣମାନଙ୍କୁ ଦେଖାବାର ଲାଗି, ଆପଣମାନକେ ଦେଖାବାର ଲାଗି ଆଜ୍ ଆମେ ଇ ଜାଗାକେ ଆଇସୁଁ। ତେତେଲ୍ ଗଛ ଏନ୍ତା ଅଛେ। ତ ତେତେଲ୍ ବହୁତ ଆସିଥିଲା, ଆମେ ଏକା ଝାରି ଝାରି ଏଇଠି ସାରି ଦେନା ତେତେଲ୍କେ। ଆର୍ ଏବେ ପେନ୍ ପଡ଼ିଛେ ତ ଫ୍ରେଣ୍ଡସ୍, ପାଗ ଯୋଗୁ ଖରାପ ହେଇଯାଇଛେ। ତ କିରା କିରି ବି ହେଇଯାଇଥିବା, କିଏ ଜାଣିଛି। ଝାରି ଦେ ଗୋଟେ ଥର। ତ ଫ୍ରେଣ୍ଡସ୍, ଦେଖି ପାରୁଥିବ ତେତେଲ୍ଟା ଆମେ ଝାଡ଼ନୁ ନା। ତ ତେତେଲ୍ ଟିକେ ପେନ୍ ପଡ଼ିଛେ କି ନି, ହେଲେ ଆମର ସେ 4 ବାଜିଲେ ଏକା ପେନ୍ ମାରିଛେ ନା ହେଲା। 4 ବାଜିଛେ ସବୁଦିନ ନା, ହେଲେ ରାତିରେ। ରାତିରେ ମାରୁଛେ ତେତେଲ୍। ସେଦିନ ରାତିରେ ବର୍ଷା ହୁଏ। ତେତେଲ୍ ବଢ଼ିଆ ଲାଗୁଛେ। ମତେ ପେନ୍ ଟିକେ ପଡ଼ିଛେ, ଟିକେ ଟେଷ୍ଟ ଟିକେ ନି ଲାଗା। ଏ ଭରତ ମାଝୀ, ଏଟାକେ ବହୁତ ଥର ଦେଖିଥିବେ। ଇଏ ହଉଛି ତେତେଲ୍ ଖଉ, ସେ ହେଲା ଗଛ ଚଘୁ ବାଲା। ଖାଲି ଖଉ ଲୋକ। ଆମେ ଖଉ ଲୋକ, ସେ ଗଛ ଚଘୁ ଲୋକ। ୱାଓ। ଆମେ ଯେନ୍ ଜାଗାରେ ଆଡ୍ଡା ବନେଇଛୁ, ତ ଆପଣମାନେ ନାଇଁ ଦେଖିଥିବେ, ସେ ଜାଗାରେ ବି, ହଁ, ଫ୍ରି ଫାୟାର ବି ଖେଲୁଥିନୁ ଆଗେ। ତ ହାୟ ମେରି ଜାନମ। ଫ୍ରି ଫାୟାର ବି ଖେଲୁଥିନୁ ସେ ଜାଗାରେ। ଆର୍ ଏବେ ଫ୍ରି ଫାୟାର ନାଇଁ ଖେଲନ ନା। ଆମରଟା ଜାନମ ମେରି। 7 ଟୁ କେତେ ଗୋଟେ ଥିଲା ବଲେ ସେ ଟାଇମ୍ରେ। ଏବାର ନାଇଁ ଖେଲବା ନା, ହେ, ହେନ୍ତା। ଏବେ ଆମର ସ୍କୋଡ୍‌ର ପିଲାମାନେ ନାଇଁ ନା। ତେତେଲ୍ ଖାଇକି ମୋର ପୁରା ଦାଁତ ମାନେ ଟିକେ ଅଲଗା ଅଲଗା ହେଇଗଲା ନା। ତ ଇଟା ହଉଛି ଆମର ଆଡ୍ଡା। ଏ ଜାଗାରେ ଆମେ ଏ ଯେନ୍ ଟାଇମ୍ରେ କୋରୋନା ନାଇଁ ଆସିଥିଲା କି ଆମର ଗାଁରେ, ତ ଗୋଟେ ବାହାରିଥିଲା, ସେ ଟାଇମ୍ରେ ପିଲାମାନେ କେତେଟା ମିଶିକରି ଆମେ ହେଲେ ମାନୁ ବି ଥିଲୁ ଯେ କୋଭିଡ୍‌କେ ବି ଆମେ ଡରି ମରୁଥିଲୁ ସେ ଟାଇମ୍ରେ। ମାତ୍ର ଫ୍ରି ଫାୟାର୍ ଗୋଟେ ଏନ୍ତା ହେଇଥିଲା ଯେ ଆମକେ ସବୁ କିଛି ଭୁଲେଇ ଦେଇଥିଲା ବଲା କଥା। ଏଇ ଜାଗାରେ ଆମେ, ଏଇଟା ହଉଛି ଆମର ଆଡ୍ଡା ବଲା କଥା। ଇ ଜାଗାରେ ଆମେ ଆସୁଁ ଆର୍ ଖେଲୁଁ। ତ ଏତେ ବେଲେ 4 ବାଜେ ଆସୁଁ, 10-11 ବାଜିଛେ ଖେଲବାତି, ଆର୍ ଅଧିକ ଟାଇମ୍ ବି ହେଇଛେ ଗୋଟେ ଗୋଟେ ଦିନ। ତ ଘରେ ଯାଇକରି ଆମେ ହୁରା ବି ଖେଇଛୁଁ ବଲା କଥା ଫ୍ରି ଫାୟାର୍ରେ। ତ ଏବେ ଆର୍ ଫ୍ରି ଫାୟାର୍ ନାଇଁ ଖେଲବାର୍ ନା। ତ ଯେନ୍ ମାନେ ଫ୍ରି ଫାୟାର୍ ଖେଲସନ୍, ସେମାନେ ଟିକେ କମେଣ୍ଟ କରବ, କାର୍ କେତେ ଲେଭେଲ୍ ଅଛେ। ସ୍ମଲ୍ ଲୋକ୍ ଅଛେ ଏବେ, ତ ଟିକେ ସନ୍ଧ୍ୟା ହେଇଗଲା ନା, ବେଲେ ଟିକେ ରାତ୍ ବେଲା ହେଇଗଲା ନା। ତ ଏବେ ଆମେ ଆମର୍ ଗାଁ କଦେଲ ବଗିଚା, ଯେନ୍ କଦେଲ ଅଛି, ଦେଖି ପାରୁଥିବେ। ବେଶୀ କଦେଲ ଗଛ୍ ଥିଲା, ତ ଏଇବାର ନାଇଁ ନା, ବେଲେ ମରି ମରା ଗଲା ନା କଦେଲ ଗଛ୍ ମାନେ। ତ ବହୁତ ବଢ଼ିଆ କରିଛନ୍ ଇ ଜାଗାରେ, କଦେଲ ଫଦେଲ ରଖିଛନ୍। ତେ ମୁନା ଗଛ୍ ମାନେ, ତାପରେ ସାବୁନ ଗଛ୍ ମାନେ ରୋପା ହେଇଛେ। ବହୁତ ବଢ଼ିଆ ଜାଗା ଗୋଟେ ହେଲା। ତ ଏଇଟା ଗୋଟେ ମୋର୍ ଭାଇ ଗୋଟେ। ତ ଏଇ ସାଇକେଲରେ ଯୋଉ ଥିଲା, ତାକୁ ମୁଁ ଧରି ଆଣିଛେ, ଚାଲି ଚାଲି ଯାଉ ଏଇନାର। ଗୋଟେ ଲୋକ ପୁରା କଦରେ ହେଇଯାଉଛେ। ଦେଖି ପାରୁଥିବ ମୋର୍ ଭାଇକେ, କେନ୍ତା ପୁରା ହିରୋ ପିଲା ଭଳିଆ ଅଛନ୍। ହାଇ କରିଦେ ଭାଇ ଟିକେ। ହଁ। ଯେ ବି ଦେଖବ ମୋର୍ ଭାଇକେ, ବିସ୍କୁଟ ମାଗିଦେବ ହେଲା। ଆର୍ ଇଟା ଗୁଟେ ଘର୍ ଭଲିଆ ସିଷ୍ଟମ୍ କରାଅଛେ। ଇ ଜାଗାରେ ମାଛ୍ ମାନେ ବୋଲେ ବନ୍ଧ ଦୁଇଟା ଅଛେ ହୋ, ତିନିଟା ବୋଲବା କଥା। ତିନିଟା ବନ୍ଧ ଅଛେ, ତ ତିନିଟା ବନ୍ଧରେ ମାଛ୍ ଛାଡ଼ିଥିଲେ ଆର୍ ଇ ଜାଗାରେ ରହୁଥିଲେ। ତ ଦେଖି ପାରୁଥିବେ ସେ ଜାଗା। ତ ମୋର୍ ଇ ସାଇଡ୍ ଗୁଟେ ବନ୍ଧ ଅଛେ, ତାର୍ ଆଗେ ଗୁଟେ ବନ୍ଧ ଅଛେ, ଆର୍ ଇ ସାଇଡ୍ ଗୁଟେ ବନ୍ଧ ଅଛେ ହେଲା। ଏଟା ଗୁଟେ ହିରେ ଭଲିଆ ଅଛେ, ଇ ସାଇଡ୍ ଗୁଟେ ବନ୍ଧ ଅଛେ। ତ ମୋର୍ ଗାଁରେ ଏଟା ବନ୍ଧ ଫନ୍ଧ ମାନେ ଅଛେ ହେଲା ବେଲେ ବାହାରେ ମାନେ ଅଛେ ଏଇଟା, ଗାଁ ଭିତରେ ଗୁଟେ ବଡ଼ଟା ଅଛେ। ଆମର୍ ଗାଁରେ ବନ୍ଧର ଅଭାବ ନାଇଁ ନା, ବନ୍ଧ ବେଶୀ ଅଛେ ହେଲା, ବନ୍ଧ ବେଶୀ ଅଛେ, ତ ବନ୍ଧର ଅଭାବ ନାଇଁ ନା, ସବୁଆଡ଼େ ବନ୍ଧ ଅଛେ। ମାତ୍ର ଖରା ମାସେ ଟିକେ କର୍ ପାନି ଟିକେ ଅସୁବିଧା ହେସି, ସବୁ ଶୁଖି ଯାଏସି ନା କିନି, ବୁଝିଲେ? ତ ମେଘ ଏବେ ଦେଖୁଛ ଏନ୍ତା ଅଛେ। ତ ଫ୍ରେଣ୍ଡସ୍, ଏତ୍କି ନା ହେଲା, ଭିଡିଓକେ ଆର୍ ବେଶୀ ଲମ୍ବା ନାଇଁ କରନା। ଭିଡିଓଟେ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ, ତାର୍ ସାଙ୍ଗେ କମେଣ୍ଟ ବି କରବେ। ତ ବାଏ।